ସୁଜିରେ ବହୁତ ପ୍ରକାର ନାସ୍ତା ବନେଇକରି ଆପଣ ଖାଇଥିବେ। ଆଜି ମୁଇଁ ନେଇକରି ଆସିଛେ ସୁଜିର ଗୁଟେ ବହୁତ ଟେଷ୍ଟି ଜଲଖିଆର ରେସିପିଟେ, ଯାହାକେ ବନାବା ଲାଗି ଅତି ସହଜ ଆଉ ବହୁତ ଟେଷ୍ଟି ବି ଲାଗ୍ସି। ତ ଭିଡିଓଟାକେ ଫୁଲ ୱାଚ୍ କରବେ, ଭିଡିଓ ଭଲ ଲାଗବା ବେଲେ ଭିଡିଓକେ ଜରୁର ଲାଇକ୍ କରିଦେବେ। ତ ରେସିପି ଆମେ ଷ୍ଟାର୍ଟ କରମା। ଷ୍ଟାର୍ଟ କରବାର ଆଗରୁ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ ଆଉ ସାଇଡରେ ଥିବା ବେଲ୍ ଆଇକନକେ ପ୍ରେସ୍ କରିଦେବେ। ଇ ଟେଷ୍ଟି ଜଲଖିଆକେ ବନାବା ଲାଗି ଗୋଟେ ଗିନା ମୁଇଁ ଇନେ ସୁଜି ନେଇଛେ ପତଲା ଦାନା ବାଲା ଆଉ 2 ଚାମଚ ମୁଇଁ ନେଇଛେ ବେସନ। ଆଜି ଆମେ ଇ ଦୁଇଟା ସାମଗ୍ରୀରେ ଆମେ ବହୁତ ଟେଷ୍ଟି ଜଲଖିଆଟେ ତିଆରି କରମା। ଏବେ ଆମେ ଗୋଟେ ଗ୍ରାଇଣ୍ଡର ଜାରଟେ ନେମା, ଜାରରେ ଆମେ ସୁଜିଟାକେ ଆଡ୍ କରିଦେମା ଆଉ ବେସନଟାକେ ଆଡ୍ କରିଦେମା। ତ ଇନେ ଦେଖିପାରୁଥିବେ, ସୁଜି ଆଉ ବେସନକେ ମୁଇଁ ଦେଇ ଦେଇଛେ। ଦୁହିଟାକେ ଦେଇ ସାରିଲା ପରେ ଇନେ ଗୋଟେ ବଡ ସାଇଜର ପିଆଜକେ ଲମ୍ବା ସାଇଜରେ କାଟି କରି ଏଥିରେ ଦେଇଦେବି ଆଉ ତାର ସାଙ୍ଗେ ମୁଇଁ କଞ୍ଚା ଲଙ୍କା ନଉଛେ ଦୁଇଟା, ଆପଣଙ୍କର ହିସାବରେ ଆପଣ କମ ବେଶୀ କରିପାରବେ। ଏବେ ଏଥିରେ ଟିକେ ଟେଷ୍ଟ ଲାଗି ଚିନି ଦଉଛେ, ବହୁତ ବଢିଆ ଟେଷ୍ଟ ଲାଗ୍ସି। ଚିନି 1 ଚାମଚ ଆପଣ ଦେବେ ଆଉ ଯେତ୍କି ଆପଣ ସୁଜି ନେଇଥିଲେ ସେତ୍କି ଆପଣ ପାଣିଟା ଦେବେ, ମାନେ ଗୋଟେ ଗିନା ମୁଇଁ ଇନେ ପାଣି ଦଉଛେ। ପାଣିକେ ଦେଇକରି ଆମେ ଚିକନ କରି କରି ପିସି କରି ଆନି ଆସମା। ଇନେ ଦେଖିପାରୁଥିବେ, ମୁଇଁ ପିସି କରି ଆନି ଆଇଛେ, ତାକେ ଗୋଟେ ବାଉଲରେ ଟ୍ରାନ୍ସଫର କରିଦେମା। ଇନେ ବାଉଲରେ ଟ୍ରାନ୍ସଫର କଲା ପରେ ମୁଇଁ ଏଥିରେ ଦେଇଦେବି ନଡ଼ିଆର ପାଉଡର, ମାନେ ଡେସିକେଟେଡ କୋକୋନଟ। ବହୁତ ଟେଷ୍ଟି ଲାଗ୍ସି, ଥରେ ଆପଣ ଇ ରେସିପିକେ ବନେଇ କରି ଦେଖିବେ। ତାର ସାଙ୍ଗେ ମୁଇଁ ଇନେ ଧଲା ରାଶି ନଉଛେ 1 ଚାମଚ। ଏବେ ଏଥିରେ ମୁଇଁ ଦେଇଦେବି ଲେମ୍ବୁର ରସ। ଇନେ ଲେମ୍ବୁର ରସ ଅଧା ଚାମଚ ଅଛି, ଅଧା ଚାମଚ ଦେଇଛେ। ଯଦି ଆପଣଙ୍କର ପାଖେ ଲେମ୍ବୁର ରସ ନି ଥିବା ତ ଆପଣ ଦହି ବି ଆଡ୍ କରିପାରବେ। ଦହି ଆପଣ 1 ଚାମଚ ଦେବେ। ଇନେ ସ୍ୱାଦ ଅନୁସାରେ ନୁନ୍ ଦେଇଦେବି ଆଉ 1 ଚାମଚ ମୁଇଁ ରିଫାଇନ ତେଲ ଦଉଛେ, ବହୁତ ବଢିଆ ସାଇନିଂ ଆସବା। ଇନେ ସବୁଟାକେ ଦେଇ ସାରିଲା ପରେ ଆମେ 2ରୁ 3 ମିନିଟ ଭଲ ଭାବେ ଫେଟି ଦେମା। ତ ଇନେ ଦେଖିପାରୁଥିବେ, ମୁଇଁ ବହୁତ ବଢିଆ ଭାବେ ଫେଟି କରି ରେଡି କରିଦେଇଛେ। ଏବେ ଆମେ 5 ମିନିଟ ଲାଗି ତାକେ କଭର କରିଦେମା ଆଉ ତାକେ ରେଷ୍ଟରେ ରଖିଦେମା, କାଏଁଯେ କି ଆମେ ସୁଜି ଦେଇଛୁଁ, ତ ସେଟା ଟିକେ ଫୁଲବାର ଲାଗି ଟାଇମ ଦରକାର। ଏବେ ଯେନ୍ ଜାଗାରେ ଆମେ ନାସ୍ତାଟାକେ ବନାମା, ସେଇ ଜାଗାଟା ମୁଇଁ ନେଇ ଯାଇଛେ। ତ ମୁଇଁ ଇନେ ଗିନା ଚାରିଟା ନେଇଛେ ଛୋଟ ଛୋଟ ବାଲା, ସେଥିରେ ମୁଇଁ ତେଲ ଦେଇଦେବି ଆଉ ଚାରିଆଡେ ଆମେ ଟିକେ ଭଲ ଭାବେ ଗ୍ରୀସ୍ କରିଦେମା। ଉପର ଯାଏ ଗ୍ରୀସ୍ କରବେ, ତାକି ଯେନ୍ ଆମେ ନାସ୍ତାଟା ବନାମା ସେଟା ଆସାନୀ ସେ ଡିମୋଲ୍ଡ ହେଇପାରବା। ତ ଇନେ ମୁଇଁ ସବୁ ଗିନାରେ ତେଲଟାକେ ଭଲ ଭାବେ ଗ୍ରୀସ୍ କରିଦେଇଛେ। ତାର ଉପରେ ମୁଇଁ ଦେଇଦେବି ଟିକେ କାଶ୍ମୀରୀ ରେଡ ଚିଲି ପାଉଡର, ଦେଖବା ଲାଗି ବହୁତ ସୁନ୍ଦର ଲାଗବା। ମୁଇଁ ଇନେ ଗିନାର ଉପର ଯାଏ କାଶ୍ମୀରୀ ରେଡ ଚିଲି ପାଉଡରକେ ଦେଇ ଦଉଛେ, ତାକି ଯେନ୍ ନାସ୍ତାଟା ଅଛେ ସେଟା ବହୁତ ସୁନ୍ଦର ଦେଖାଯିବା। ଏବେ ତାର ଉପରେ ମୁଇଁ ଟିକେ ଚାଟ ମସଲା ଦଉଛେ, ଖାଇବା ଲାଗି ବହୁତ ଟେଷ୍ଟି ଲାଗ୍ସି। ଆପଣ ଇ ଜାଗାରେ ଆମଚୁର ପାଉଡର ବି ଦେଇ ପାରବେ। ଏବେ ଇଟା ରେଡି ହେଇଗଲା, ଇଟାକେ ସାଇଡରେ ରଖିଦେମା। ଏବେ ଆମେ ଯିମା ଆମର ବେଟର ଆଡକେ। ତ ଇନେ ଦେଖିପାରୁଥିବେ, ସୁଜି ଫୁଲିକରି ଡବଲ ହେଇଯାଇଛେ। ଏବେ ସେଥିରେ ଫୁଲବାର ଲାଗି ଇନୋ ଦେଇ ଦଉଛେ, ଅଧା ଚାମଚରୁ ଟିକେ କମ ଅଛେ। ତାକେ ଆକ୍ଟିଭେଟ କରବାର ଲାଗି ପାଣି ଦେଇଦେଲି। ପାଣି ଦେଇକରି ଆମେ ଭଲ ଭାବେ ଟିକେ ଫେଟି ଦେମା। ଇନୋ ଜାଗାରେ ଆପଣ ସୋଡାକେ ବି ଦେଇ ପାରବେ। ଏବେ ଇନେ ବେଶୀ ଟାଇମ ଆମେ ନି ଫେଟୁ, 1 ମିନିଟରୁ କମ ଫେଟମା। ଇନୋକେ ଦେଇ ସାରିଲା ପରେ ଆପଣ ବେଶୀ ଟାଇମ ଯାଏ ଆପଣ ନି ଫେଟବେ, ନହେଲେ ଭଲ ଭାବେ ନି ଫୁଲେ। ଇନେ ଦେଖିପାରୁଥିବେ, ମୁଇଁ ଫେଟିକରି ରେଡି କରିଦେଇଛେ। ଏବେ ବେଟରକେ ଆମେ ଗୋଟେ ଗୋଟେ ଡୁଆ ବା ଗୋଟେ ଗୋଟେ ଚାମଚ ଆମେ ଗିନାରେ ଭରି ଦେମା, କିନ୍ତୁ ଅଧା ଭରବେ, ପୁରା ଉପର ଯାଏ ନି ଭରବେ, କାଏଁଯେ କି ନାସ୍ତାଟା ଆମର ଫୁଲବା ତ ଉପରକେ ଉଠସି, ତ ଅଧା ଅଧା ହିଁ ଭରିଥିବେ। ଇନେ ସବୁ ଗିନାରେ ବେଟରକେ ଦେଇ ସାରିଲା ପରେ ଆମେ ଟିକେ ଟେପ୍ କରିଦେମା, ତାକି ଯେନ୍ ମଝିରେ ଗ୍ୟାପ୍ ଥିସି ସେଟା ଫିଲ୍ ଅପ୍ ହେଇଯିବା। ତ ଇନେ ମୁଇଁ ସବୁ ଗିନାକେ ଟେପ୍ କରିଦଉଛେ। ଟେପ୍ କରି ସାରିଲା ପରେ ଆମେ ତାର ଉପରେ ଦେଇଦେମା କଲା ସରସୋ, ଦେଖବାର୍ ଲାଗି ବହୁତ ସୁନ୍ଦର ଲାଗ୍ସି। ତ ଇନେ ମୁଇଁ ଛୋଟ ବାଲା ନେଇଛେ, ଛୋଟ ଦାନା ବାଲା ଗୁଟେ ଆଏସି କଲା ସରସୋ, ସେ ଛୋଟ ଦାନା ବାଲା ନେଇଛେ। ଯଦି ଆପଣ ଚାହିଁବେ ବେଲେ ବଡ ଦାନା ବି ଆପଣ ନେଇ ପାରବେ। ତ ଇନେ ମୁଇଁ ରେଡି କରିଦେଇଛେ। ଏବେ ଆମେ ଯିମା ଗ୍ୟାସ୍ ଆଡକେ। ତ ଗ୍ୟାସରେ ଦେଖିପାରୁଥିବେ, ମୁଇଁ ଗୋଟେ କଢେଇଟେ ବସେଇଛେ ପାଣି ଗରମ ହେବା ଲାଗି, ସେଥିରେ ଗୋଟେ ରିଙ୍ଗଟେ ଦେଇଛେ। ଏବେ ମୁଇଁ ଗୋଟେ ଷ୍ଟିମରଟେ ଦେଇଛେ, ଷ୍ଟିମର ବାଲା ପ୍ଲେଟଟେ ଦେଇଛେ। ଏବେ ଆମେ ସେଥିରେ ଗିନା ଗୁରାକେ ଆମେ ଦେଇଦେମା ଆଉ ଗ୍ୟାସର ଫ୍ଲେମଟାକେ ଆପଣ ମିଡିୟମରେ ରଖିଥିବେ। ମିଡିୟମ ଫ୍ଲେମରେ ଆମେ ଇ ନାସ୍ତାଟାକେ ବନାମା। ତ ଇନେ ଦେଖିପାରୁଥିବେ, ଆଉ ଗ୍ୟାସର ଫ୍ଲେମଟାକେ ମୁଇଁ ମିଡିୟମରେ ରଖିଦେଇଛେ। ଏବେ ଆମେ ଛାଡିଦେମା 10ରୁ 15 ମିନିଟ ଯାଏ, ସେଟା ବହୁତ ବଢିଆ ଭାବେ ଷ୍ଟିମ ହେଇଯିବା। 15 ମିନିଟ ଭିତରେ ଆପଣ କଭରକେ ଖୋଲି କରି ନି ଦେଖିବେ, ନହେଲେ ଆମର ନାସ୍ତା ଭଲ ଭାବେ ନି ଫୁଲେ। ଆଉ ଇନେ 15 ମିନିଟ ହେଇଯାଇଛି, ଆପଣ ଦେଖିପାରୁଥିବେ। ମୁଇଁ ଏବେ କଭରକେ ଖୋଲି କରି ଆପଣକେ ଦେଖଉଛେ କେତେ ସୁନ୍ଦର ଫୁଲିଛେ। ଆପଣ ନାସ୍ତାଟାକେ ଦେଖିପାରୁଥିବେ, ବହୁତ ବଢିଆ ଭାବେ ଷ୍ଟିମ ହେଇଛେ। ମୁଇଁ ଗ୍ୟାସକେ ବନ୍ଦ କରିଦେଇଛେ ଆଉ ଗୋଟେ କପଡ଼ାର ହେଲ୍ପରେ ମୁଇଁ ତାକେ ବାହାର କରିଦେବି। ଏବେ ଆମେ ଥଣ୍ଡା ହେଲା ପରେ ଆମେ ତାକେ ଡିମୋଲ୍ଡ କର୍ମା। ତ ଥଣ୍ଡା ହେଲା ପରେ ମୁଇଁ ଆପଣକେ ଦେଖଉଛେ, ଇନେ ଦେଖିପାରୁଥିବେ, ବହୁତ ବଢିଆ ଭାବେ ଥଣ୍ଡା ହେଇଯାଇଛି। ଏବେ ଗୋଟେ ଚାମଚର ହେଲ୍ପରେ ଆମେ ତାକେ ଡିମୋଲ୍ଡ କରିଦେମା। ତ ଦେଖିପାରୁଥିବେ, ସାଇଡଟାକେ ଛଡାଲା ପରେ ସେଟା ବହୁତ ଆସାନୀ ସେ ଛାଡି ଦେଇଛେ ଆଉ ଭିତରଟା ବିଲକୁଲ ବି କ୍ରେକ୍ ନି ହେଇ। ଆଉ ଡିମୋଲ୍ଡ କଲା ବେଲେ ବିଲକୁଲ ବି ଆମର ଯେ ନାସ୍ତା ଅଛେ ସେଟା କ୍ରେକ୍ ନି ହେଇ, ଆପଣ ଦେଖିପାରୁଥିବେ। ଏବେ ଗୋଟେ ପ୍ଲେଟରେ ମୁଇଁ ବାହାର କରିଦେବି। ଆଉ ଇନେ ଦେଖିପାରୁଥିବେ, ସେମ୍ ପ୍ରୋସେସରେ ମୁଇଁ ସବୁ ନାସ୍ତାକେ ବାହାର କରିଦଉଛେ। ଆପଣ ଯେତେବେଲେ ଷ୍ଟିମରୁ ବାହାର କରବେ, ଆପଣ ଗିନାଟାକେ ପୁରା ଭାବେ ଥଣ୍ଡା ହେବାର ଲାଗି ଦେବେ, ତାରପରେ ଆପଣ ଡିମୋଲ୍ଡ କରବେ। କରବେ, ବହୁତ ବଢିଆ ଭାବେ ସେଟା କ୍ଲିନ ବାହାରସି। ତ ଏଇନେ ମୁଇଁ ଗିନାରୁ ବାହାର କରିଦେଇଛେ ସବୁ ନାସ୍ତାକେ। ଆମର ଇନେ ନାସ୍ତା ବନିକରି ରେଡି ହେଇଯାଇଛେ, କିନ୍ତୁ ମୁଇଁ ତାକେ ଟିକେ ତାୱାରେ ସେକିଦେବି ତେଲରେ, ବହୁତ ବଢିଆ ଟେଷ୍ଟି ଲାଗବା। ତ ଏଇନେ ତାୱା ଗରମ ହେବାର ଲାଗି ରଖିଦେଇଥିଲି, ସେଥିରେ ରିଫାଇନ ତେଲ 2 ଚାମଚ ମୁଇଁ ଦେଇ ଦେଇଛେ। ରିଫାଇନ ତେଲ ଯେତେବେଲେ ଭଲ ଭାବେ ଗରମ ହେଇଯିବା, ଆମେ ତାକେ ମିଡିୟମ ଫ୍ଲେମରେ ଆମର ଯେ ନାସ୍ତା ଅଛେ ସେଟାକେ ଟିକେ ସେକିଦେମା। ତ ବହୁତ ବଢିଆ କଲର ବି ଆସିଯିସି ଆଉ ବହୁତ ବଢିଆ କ୍ରିସ୍ପି ବି ଲାଗସି। ତ ଆପଣ ଇ ପ୍ରୋସେସକେ କରି କରି ବି ଆପଣ ଖାଇ ପାରବେ, ୟା ତ ଆପଣ ଖାଲି ଷ୍ଟିମ ଦେଇକରି ବି ଆପଣ ଖାଇ ପାରବେ। ତ ଇନେ ଦେଖି ପାରୁଥିବେ, ମୁଇଁ ନାସ୍ତାକେ ସେକି ଦଉଛେ ଆଉ ଚାରିପଟେ ଆମେ ତେଲକେ ଟିକେ ଭଲ ଭାବେ ଏପଟ ସେପଟ କରିଦେମା, ତାକି ଆମର ଯେ ନାସ୍ତା ଅଛେ ସେଟା ତଲେ ନି ଲାଗବା। ଏଟା ଯେହେତୁ ନନଷ୍ଟିକ ତାୱା ନୁହେଁ, ତ ତଲେ ଟିକେ ଲାଗିଯିସି। ତ ଆପଣ ନନଷ୍ଟିକ ବାଲା ତାୱା ଯଦି ନେବେ, ସେଟା ବହୁତ ବଢିଆ ଭାବେ ହେସି। ତ ଇନେ ଦେଖି ପାରୁଥିବେ, ତଲଟାକେ ମୁଇଁ ଛଡେଇ ଦେଇଛେ, ଏବେ ତାକେ ପଲଟେଇ ଦେବି ଆଉ କେତେ ସୁନ୍ଦର କଲର ଆସିଛେ ଆପଣ ଦେଖି ପାରୁଥିବେ। ଏବେ ସବୁ ନାସ୍ତାକେ ମୁଇଁ ଭଲ ଭାବେ ପଲଟେଇ ଦେଇଛେ, ଦୁହି ପଟଟା ବହୁତ ବଢିଆ ଭାବେ କ୍ରିସ୍ପି କରବେ, ହେଲେ ଆମର ନାସ୍ତାଟା ବି ବହୁତ ବଢିଆ ଲାଗବା। ଇନେ ଦେଖି ପାରୁଥିବେ, ସବୁଟାକେ ମୁଇଁ ପଲଟେଇ ଦେଇଛେ ଆଉ ପଲଟେଇ ସାରିଲା ପରେ ଉପରଟାକେ ଟିକେ ପାତିଆରେ ଟିକେ ଦବେଇ ଦେବେ, ତାକି ଆମର ଯେନ୍ ତଲ ଫାଲଟା ଅଛି, ମାନେ ଉପର ଫାଲଟା, ସେଟା ବି ବହୁତ ବଢିଆ ଭାବେ କଲରଟା ପଲେଇ ଆସବା। ତ ଇନେ ଦେଖି ପାରୁଥିବେ, ମୁଇଁ ଆଉ ଥରେ ପଲଟେଇ ଦେଇଛେ ଆଉ କେତେ ସୁନ୍ଦର କଲର ଆସିଛେ ଆଉ ବହୁତ ବଢିଆ ଗୋଟେ ସାଇନିଂଟେ ବି ଆସୁଛେ। ଏବେ ଇନେ ମୁଇଁ ଗ୍ୟାସକେ ବନ୍ଦ କରିଦେଇଛେ ଆଉ ସବୁ ନାସ୍ତାକେ ଗୋଟେ ପ୍ଲେଟରେ ବାହାର କରିଦେବି। ସାଙ୍ଗମାନେ, ସୁଜିର ବହୁତ ପ୍ରକାର ଆପଣ ନାସ୍ତା ବନେଇକରି ଖାଇଥିବେ, ଥରେ ଇ ପ୍ରକାର ଆପଣ ବନେଇ ଦେଖବେ, ବହୁତ ଟେଷ୍ଟି ଲାଗସି। ଇନେ ଦେଖି ପାରୁଥିବେ, ସବୁ ମୁଇଁ ନାସ୍ତାଟାକେ ପ୍ଲେଟରେ ବାହାର କରିଦେଇଛେ ଆଉ ଇନେ ନାସ୍ତା ବି ଆମର ବହୁତ ସଫ୍ଟ ବନିଛେ ଆଉ କେତେ କଲରଫୁଲ ଦେଖାଯାଉଛି ଆପଣ ଦେଖି ପାରୁଥିବେ। ଏବେ ମୁଇଁ ତାର କଟିଂ କରି କରି ମୁଇଁ ଆପଣକେ ଦେଖଉଛେ। ଇନେ ଦେଖି ପାରୁଥିବେ, ମୁଇଁ ତାର କଟିଂ କରିଦେଇଛେ। ଆପଣଙ୍କର ମନ ପସନ୍ଦରେ ତାର କଟିଂ କରି କରି ଆପଣ ଖାଇ ପାରବେ। ମୁଇଁ ଇନେ ଟମାଟର ସସ୍ ସାଙ୍ଗେ ସର୍ଭ କରିଛେ, ଆପଣ କେନ୍ସି ବି ଚଟନି ସାଙ୍ଗେ ଆପଣ ଖାଇ ପାରବେ। ତ ଆଜିର ମୋର ରେସିପି ସରି ଯାଇଛେ, ଆଶା କରୁଛେ ଆପଣକେ ଭଲ ଲାଗିଥିବା। ଯଦି ଭିଡିଓ ଭଲ ଲାଗିଥିବା ତ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ। ଚ୍ୟାନେଲରେ ଯଦି ଆପଣ ନୂଆ ଆସିଥିବେ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ତ ଆଜି ରହିଲି, ଫେର ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.